ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆଉ ଗୋଟେ ନୂଆ ଭିଡିଓକେ ଆପଣମାନଙ୍କର ସ୍ୱାଗତ। ଆରୁ ଏଇଟା ଦେଖୁନ୍, ସକାଲୁ ସକାଲୁ ଟିଫିନ୍ ହେଇଗଲାନ। ବାକି ଆମେ କିଛି ନି, ଆଜି ଭାତ ନି କି ଦାଇଲ ନି, କିଛି ନି ରାନ୍ଧବାର୍ ଟା, ସବୁ କରିଛେ। ସେ ଦେଇଛେ ଆରୁ କିଛି ନି କରବାର୍ ତା, ଚକେଲ ଟିଫିନ୍ ବନେଇଥିଲା। ଟିଫିନ୍ ବନେଇଥିଲା ବେଲେ ଟିଫିନ୍ ବନାଲେ ଟିକେ ଯେନ୍ତା ହେଲେ ବି ଡେରି ହେଇଯାଏସି କିନି। ବେଲେ ଚକେଲ ବନଉଥିଲା ଏତେବେଲେ ତ ଖାଇ ପିଇ ଦେଇ ସାରଲୁନ ଆମେ। ତିନଟା ଖାନା ଚାଲିଛେ ଏଇଟା। ଆର୍ ମୁଇଁ ଖାଇ ଦେଇ ସାରଲିନି, କାନ୍ଦୁଲ ଟିକେ ଦଲମି ବୋଲି ବାହାର କରିଛେଁ ଦାଇଲ ବସାବାର୍ ଲାଗି। ଆର୍ ଯାଇଛେଁ ଚାଉଲ ଦୁରା ଲଗେଇଦେମି, ଆର୍ ତାରପରେ କିନି ଦାଇଲ ଦଲମି ଆର୍ ବସାମି। ଭାତ ପାନି ଫୁଟଲାନ ଦେଖିଦେସି ଟିକେ। ଗରମ ହେଇଗଲାନ, ମୁଇଁ ଚାଉଲ ଦୁରା ଲଗେଇ ଦେସି। କେତେ ଲଗାମି ଅଡ଼େ? ଏଇଟା କିନି ତଥାପି ବି କଞ୍ଚା ବତର ହେଇଛେ ତା। ବଏଲେ ଫେର୍ ଆର୍ ଥରେ ଟିକେ ଭଜି କରମି, ହେଥିର୍ ଲାଗି ନ କମ୍ ଏଇଟା ଦଲିଥିସି ବଏଲି, ରାନ୍ଧବାର୍ ଭନ୍ନା ଦଲିଥିସି ବଏଲି ଯେନ୍ତା, ଫେର୍ ଆଜି ଭାଜବାକେ ପଡ଼ବା। ବଏଲେ ମୁଇଁ ଫେର୍ ନେଇକିରି ଗଲେ ଯେ କିନି ଭଜେଇ ଆନମି। ଖଟା କରବା ସେ କାଟୁଛେ। ଇଆଡ଼େ ବସିଛେ ଭାତ, ଆର୍ ଇଆଡ଼େ କିନି ଦାଇଲକେ ଆର୍ ଟିକେ ଭାଜି ଦେସି ପଛେ, କଞ୍ଚା ବତରିଆ ହେଇଛେ କିନି। ହେଲା କାନ୍ଦୁଥିଲା ନା ଗାବୁଇ? ହେଁ? ହଁ। ଗଧ ଛୁଆମାନେ କାନ୍ଦସନ୍, କହ କିନି? କିନି ଆଜି ବହୁତ ଟିକେ କୁନୁଆ ଆସିଥିଲେ ବେଲେ ସେଥିର୍ ଲାଗି ବୋଲି ଆମର ଲେଟ୍ରେ ଗୁରସ୍ ସରିଲାନ ଚାହା ବନାରେ। ଆରୁ ମୁଇଁ ଟିକେ ଭିଡିଓ କରି ନି ପାରତିନି, ହେଥିର୍ ଲାଗି ଛାଡ଼ି ଛାଡ଼ି କରି କରୁଛେଁ। ଯେନ୍ ଯେନ୍ଟା କରୁଛେଁ ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରୁଛେଁ। ଦେଖୁନ୍, ଏଇଟା ବାଇଗଣ ଭର୍ତ୍ତା ବନାବା ବେଲେ ଏ ଗଲେନ କିନି ବେଲେ ମୁଇଁ ଭିଡିଓ ଟିକେ କରିଦେସି ବୋଇଲି। ଆରୁ ଏଇଟା ବନାବା ବାଇଗଣକେ ହେଇଟେ ଉଟା ଦେଇକି ରଖଲାନ ବାଇଗଣ ଭର୍ତ୍ତା। ଜଗା ହେଇଛେ, ଧନିଆ ପତର ଆନି ଦେଇଛେ ସେ। ନୂଆ ଗୁଟେ ଆଇଲେ ତ କେନ୍ତା ଡେରି ହେସି ଜାନିଛନ୍ ଆପଣମାନେ। ଆରୁ କିନି 9 ବଜେନୁ ଆଇଲେ ନା, ବେଲେ ହେତେ ଗଲେ ଯେନ୍ତା ଏଇଟା ରନ୍ଧା ବଢ଼ା ଷ୍ଟାର୍ଟ କରୁଛୁଁ। ଖାଲି ଭାତ ହେଇଛେ, ଦାଇଲ ବି ବସିଛେ, ନି ହେବାର୍ ତେ। ଆର୍ ଇଆଡ଼େ ଇ କଲେ କଲେ ଏଇଟା ବାଇଗଣ ପୁଡ଼ି କରି ଏଇଟା କରିଦେଲାନ କେନ୍ତା କେନ୍ତା କରି କରି। ଆରୁ ମୁଇଁ ଯାଉଛେଁ ମୁନଗାକେ ଭାଜମୁ କିନି ବେଲେ ମୁଇଁ ତାର ଯାଉଛେଁ କାଟିମି। କାଲି ତ କାଟିନି ମୁନଗା, ଫେର୍ ରଖିଦେଇଛେଁ। ହେଇଗଲାନ ବାଇଗଣ ଭର୍ତ୍ତା। ବେଲେ ମୁଇଁ ସେଥିରେ କିନି ଏଇଟା ଗଛୁ ତୁଲି ଆନିଛି, ନାଇଁ ହେଲେ କେତେ ବଡ଼ ବଡ଼ ଅଛି। କେତେ ରଡ଼ୁଥିସ ରେ? ଏତେ ରଡ଼ା କିଲ୍ଲା, ଏତେ ରଡ଼ା କିଲ୍ଲା ଆମର୍ ଘରେ ହଉଥିସି ଯେ କିନି, କେନ୍ ଭିଡିଓରେ ବି ଶାନ୍ତିରେ କରି ନି ହୁଏ। ମୁନଗା ଯାକ ଶୁଖିଗଲା, ସବୁ ମୁନଗା ଶୁଖିଗଲା। ଏଟାକେ ଟିକେ ସିଝେଇ ଦେମି, ନୁନ୍ ଟିକେ, ହଳଦୀ ଟିକେ ଦେଇ ଦେଇକରି। ଆର୍ ଏଟା 5 ଦିନ ହେଇଗଲାନ କିନି ମୁନଗା ଆନବାରଟା, 4 ଦିନ 5 ଦିନ ଉପରେ ହେଇଗଲାନ। ପରୀକ୍ଷା ଷ୍ଟାର୍ଟ ହେଲାନ କେଁ ଯେ? ଗୁଲେଇକିରି ମୁନଗା ଭାଜବା କିନି ବେଲେ ଯେତେ ନୁନ୍ ଆର୍ ହଳଦୀ ଲାଗ୍ବାର କଥା ଦେଇଦେବା। ମୁଇଁ ତ ସିଝାଲା ବେଲେ ଟିକେ ଟିକେ ଦେଇ ଦେଇଥିଲି, ଆର୍ ସେଥିର୍ଲାଗି ତାହା କେନ୍ତା ଦେଇଦେବେନି। ଇ କଦଳୀକେ ତୁଇ ଯେନ୍ତା କରି ଭାଜବୁ ଦେଖୁ ସୁଖା ଲାଗ୍ସି। ହଏ, ଛାନଲେ ବି ବୁଆ। ପୁରା ବାଧ୍ୟ ତ। ପୁରା। ନାଇଁ, ତୋର ହାତ ଲଟକି ଗଲା କଦଳୀ ଲାଗି, ହେଁ? ଆପଣଙ୍କର ଘର ଲେଖାନ୍ ମାଛ ମାଛ ଏମିତି ଜାଣିଥିବେ। ବେଲେ ଗୁଟେ ପିଲା ଗୁଟେ ଟିକେ ଟାଇମ୍ ବେଲେ ବିଜନେସ୍ କରିବା ଘରେ ନ ବୋଲି। ମୁଁ ନାଇଁ ବୋଇଲି। ବୁଇର୍ ମୁଡ଼େ କେଁ? ବୁଇର୍। ମୁଇଁ ତ ତୁଇ କେତେ ଥର ପଚରାଲୁନ କହ? व्हाइट बकरी किसकी है? बोले, मेरी है। हाँ, और नहाती हूँ। बकरी क्या खाती है? बोले, काली वाली है, सफेद वाली? काली और सफेद वाली वाला घास, वो भी घास वाला।